କାଁ କରୁଛନ୍ ଗା ଦାଦି? ଆଶୀର୍ବାଦ ଗୁଟେ ଦେଇଦିଅ ଗୋ ମା। ଆଶୀର୍ବାଦ ଦେଇଦିଅ। ଦେଇଦିଅ। ଭଲେ ଥ ବୋଲି ଦିଅ। ଭଲେ ଥ ବୋଲ। ଆଚ୍ଛା, ପୁଚୁଡ଼ି। ବସ ଗୋ ମାସି। ଏଟା ଅଲଗା ଦେସି। ବଂଶିକାକେ ଡାକି ଯିମା। ହେନୁ ପାପା ବାଟସୁଁ, ପାପା ବାଟସୁଁ, ପାପା ବାଟସୁଁ। ହଁ। ଛୁଆ ନୁନି ବି କାନ୍ଦ୍ରିଟା ନିଶେ ନି ଗୋ ମାସେ। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଆପଣମାନେ ଯେନ୍ ପହଲା ଭିଡିଓ ଟିକେ ଦେଖଲେ କିନି, ତ ସେଟା ସୋମବାର ଦିନର୍ ବେଲହ ବେଲାର୍ ଭିଡିଓ ଏ। ଆଉ ଇଟା କିନି ଆଜିର୍କା ହଉଛେ ମଙ୍ଗଳବାର, ଇଟା ସକାଲର୍ ଟାଇମ୍ ଏ। ତ ଇ ଭିଡିଓ ସାଙ୍ଗେ କିନି ସେ ଭିଡିଓକେ ଏଡ୍ କରିଛେଁ ହେଟା। ତ ହେଟା କିନି ସୋନାଲିର ମା ବାପା ଆଉ ମାସି ମଉସା ହେଟା ଆସିଥିଲେ ତାକର୍ ନାତେନ୍କେ ଆନିକରି। ତ କେଁ ହେଲା ଯେ ଆସିଥିଲେ, କେଁଥିରର୍ ଲାଗି ଆସିଥିଲେ ଯେ କିନି, ଆପଣମାନେ ପ୍ଲିଜ୍ ଭିଡିଓକେ ଦେଖୁନ୍, ଜାନିପାରବେ। ଆଉ କିନି ଇଟା ଗାଧି ଗୁଧା କରି ମୁଇଁ ଦେଖୁନ୍, ସକାଲର୍ ଟାଇମ୍ ଏ ଇଟା। ତ ବଢ଼େ ପୁରୁ ଗାଧି ନେଇଥିଲି ଆଜିର୍କା। ଇଟାକେ କିନି ନେମି ଆଉ ପେନ୍ ଦେଇକରି ପହଲା ବୁତରେ ନେମି। ବେଲେ ପିସା ନେ କିନି ତ ଟିକେ ଛାଡ଼ିକରି ତାପରେ ଚକେଲ୍ କରମି। ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍ କେନ୍ତା କରି ବନବା ଯେ କିନି ଦେଖାମି। ଆଉ ଇଟା ଦେଖୁନ୍, ମୁଇଁ ରନ୍ଧା ଘରକେ ଆମର୍ ଆସ୍ଲି। ତ ଇନୁ ଦେଖୁନ୍ ଚାଲିଛେ ସକାଲର୍, ଘରେ ସକାଲର୍ ତ ସମକିରର୍ ଘରେ ଏକା କାମ୍ କବାର୍ ଭିଡ଼୍ ହେସି। ଆପଣମାନଙ୍କର୍ ଘରେ ବି ନାସ୍ତା ପତ୍ରର୍ ଲାଗି ସକାଲେ ଟିକେ ଭିଡ଼୍ ହଉଥିବା। ତ ଦେଖୁନ୍ ଇଟା ଚାଲିଛେ। ଆଉ ଇଟା ସାନ୍ ନାନୀ ବନଉଥିଲେ ରୁଟି, ସ୍କୁଲ ନେଇକରି ଯିବେ ନିନି ଟିଫିନ୍ ବେଲେ। ଆଉ ଆମର୍ ଘରେ ତ ବହୁତ୍ ସାରା ସକାଲେ ଯେ ଯେନ୍ଟା ଖାଏସି, ବହୁତ୍ ସାରା ନାସ୍ତା ପତର୍ ହେନ୍ତା ଚାଲିଥିସି। ତ ବାପା ଫେର୍ ଭାତ୍ ଖାଏସନ୍, ଆଉ ନିନି ବି ସ୍କୁଲକେ ଭାତ୍ ନେଇକରି ଯାଏସନ୍। ତ ଆଜିର୍କା ରୁଟି ନେମି ବଏଲେ ବେଲେ ତାକର୍ ଲାଗି ରୁଟି ବନଉଛନ୍, ଫେର୍ ଭାତ୍ ବି ହେଟା ରାନ୍ଧୁଥିଲା ସୋନାଲି, ଭାତ୍ ଆଉ ବାପାର୍ ଲାଗି ତୁନ୍। ତ ଇଟା ଦେଖୁନ୍, ମୁଇଁ ତାପରେ କିନି ଇଟା ଆସ୍ଲି ସେ ଚଉଲ୍ ଗୁଣ୍‌କେ ଆନିକରି। ତ ଇଥର ଯେନ୍ ପିସାବା, ଚଉଲ୍ ଗୁଣ୍ଡ ଯେନ୍ ପିସେଇଥିଲି, ବେଲେ ବିରି ଆଉ ଉଷୁନା ଚଉଲ୍ ଆଉ ଅଲୁଆ ଚଉଲ୍ ଯେନ୍ ମିକ୍ସ କରି କରି, ତ ସେ ଭିଡିଓ ତ ଆପଣମାନକର୍ ସାଙ୍ଗେ ସେୟାର କରିଛେଁ, ଆପଣମାନେ ଦେଖିଥିବେ ନ। ବେଲେ ଇଟା ଦେଖୁନ୍, ସେ ପିସାନ୍‌କେ ପିସେଇ କରି ଇଟା ଆନ୍‌ଲି ନ, 2-3 ଦିନ୍ ହେଲାନ। ତ ଇଟା କିନି ଆଜିର୍କା ଚକେଲ୍ ବନେଇ କରି ଦେଖାମି, ଆଉ କେନ୍ତା ବନବା ଚକେଲ୍‌ଟା ଯେ ଆପଣମାନେ ବି ଦେଖିବେ। ତ ଇଟା ରେଡିମେଡ୍ ଚକେଲ୍ ବୋଲିକରି ତ କହେସନ୍। ବେଲେ ଇଟା କିନି ପିସାନ୍‌କେ ଇଟା ନୁନ୍ ଟିକେ ଦେଇକରି, ପାଏନ୍ ଦେଇକରି କିନି ଗୁଲି କରି ରଖିନେଇଥିମି। ଇଟା ଟିକେ ଭଲସେ ବୁତରୁଥିବା ଆଉ ତାପରେ ପଛେ ପିଠା ବନାମି। ତ ଟିକେ ପିସାନ୍ ବି କିନି ଭଲସେ ଏନ୍ତା ଚିକନ୍ ନାଇଁ ବେଲେ ସେ ମେସିନ୍‌ର ଜାଲି ପରେ କିନି ଟିକେ ଫାଟି ଯାଇଛେ, ବେଲେ ହେଟା ଟିକେ ଦରଦରା ହେଇଯାଇଛେ। ତ ଏନ୍ତା ହଉଛେ, ଟିକେ ଚିକନ୍ ନାଇଁ ହେବାର୍ ବୋଲିକରି କହେଲେ ଯେ କିନି ଥଉନ, କିଛି ନାଇଁ ହୁଏ, ଚଲବା ବଏଲି, ବେଲେ କିନି ପିସେଇ ନେଲେ। ଆଉ ଇଟା ଦେଖୁନ୍ କଢ଼େଇଥି ଏଟା ପିଠା ଗୁଟେ ଫେର୍ ନିନିର୍ ଲାଗି ବନାଲି। ଗାଧି କରି ଆସ୍ଲି ଆଉ ନିନିର୍ ଲାଗି ହେଟା ବାଟ୍‌ଲି ପିଠଉ ଆଉ ତାପରେ ନିନିର୍ ଲାଗି ପିଠା ଗୁଟେ କର୍ଲି ଆଉ ତାପରେ ତାହାକେ ଖୁଏଇ କରି ଫେର୍ ମୁଇଁ ପଛେ ମୋର୍ କାମ୍ କବାର୍ ଚାଲିଛେ। ତ ମୁଇଁ ଏଜକା ବି ବଢ଼େ ପୁରୁ ଗାଧି ନେଇଥିଲି ଆଉ ସଭେ ଚାରି ଜଣ ଗାଧି ଗୁଧା ସାରିଥିଲୁନ। ଆଉ ମୋର୍ଟା ଟିକେ ଲେଟ୍ ବି ହେଇଯାଏସି, ବାକି ଆଜିର୍କା କିନି ମୁଇଁ ଜଲ୍ଦି ଟିକେ, ନିନି ଆମର୍ ଶୁଇଥିଲା ବେଲେ ଯାଏସି ଗାଧି କରି ପଲେଇ ଆସ୍ମି ବଏଲି। ଆଉ ଗାଧି କରି ଆସ୍ଲି, ତାପରେ ଯାଇକିରି ମୋର୍ ସବୁ କାମ୍ କବାର୍ କରିଛେଁ, ଆମର୍ ନିନିକେ ରେଡି କରାକରି ସବୁ। ତ ଇଟା ଦେଖୁନ୍, ପହଲା ପାତଲଘଣ୍ଟା ପୁଡ଼ାଲି ଆଉ ଚଟନି ଟିକେ ଇହାଦେ ବାଟୁଛେଁ, ମିର୍ଚା ଚଟନି ପତର୍ ଦେଇକରି। ତ ଇହାଦେ କିନି ଭିଡ଼୍ କାମ୍ ଟିକେ ସରିଥିଲାନ, ଆଉ ଟାଇମ୍ ହେଇଥିଲାନ 9 ଉପରେ। ଆଉ ଇଟା ଦେଖୁନ୍, ମୁଇଁ ଇହାଦେ କିନି ସେ ଯେନ୍ ଚଉଲ୍ ଗୁଣ୍ଡକେ ବୁତରେଇ କରି ରଖିଥିଲି କିନି, ତ ସେଟାକେ ଇହାଦେ ଚକେଲ୍ ବନାମି। ତ କେନ୍ତା କରି ଚକେଲ୍‌ଟା ବନବା ଯେ କିନି ଦେଖୁନ୍ ଆପଣମାନେ। ଆଉ ପହଲା ତ ଇଟା ଚଟୁକେ ଧୁଇ ଧୁଆ କରି ବସେଇ ନେଇଥିଲି। ତାପରେ ଦେଖୁନ୍, ଯେନ୍ତା ଚକେଲ୍ ଏକା ବନାସୁଁ ସେନ୍ତା, ଫେର୍ ଜହ ଟିକେ ମୁଟା ହେଇଯିବା ବଏଲି ଆଉ ପାଏନ୍ ଟିକେ ଦେଇକରି କରୁଛେଁ। ତ ପ୍ଲିଜ୍ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଭଲ୍ ଲାଗଲେ କିନି ଲାଇକ୍‌ଟେ କରୁନ୍, ଚ୍ୟାନେଲ୍‌ରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ତାପରେ ଦେଖୁନ୍, ଇଟା କିନି ପିଠଉକେ ଇଟା ଚଟୁଥି ଚକେଲ୍ ଯେନ୍ତା ବନାସୁଁ ହେନ୍ତା ଦେଇ ନଉଛେଁ। ଆଉ ଆପଣମାନେ କିନି ଏନ୍ତା ଚଉଲ୍ ଗୁଣ୍ଡର ବେଲେ ଏନ୍ତା ବିରି ଚଉଲ୍‌ର ପିସାନ୍‌ର ଚକେଲ୍ ଯଦି ବନେଇକରି ଖେଇଛନ୍ ବେଲେ ବି କମେଣ୍ଟରେ ବତାବେ। ଆଉ ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ଏନ୍ତା ବିରି ଚଉଲ୍‌ର ପିସାନ୍ ବନେଇଥିଲି। ବେଲେ ଆଗ୍ଲି କିନି ଖାଲି ଉଷୁନା ଚଉଲ୍‌କେ ପିସାନ୍ ବନେଇକରି ଖଉଥିଲି କହୁନ୍ ତ। ବେଲେ ଯେତେବେଲେ ଆମର୍ ନିନି ଛୋଟ୍ ଥିଲା କିନି, ତ ସେ ଟାଇମ୍‌ରେ ତ ବିରି ନା ଖାନ୍, ବିରି ଦେଲା ଜିନିଷ୍ ବେଲେ କଫ୍ ହେଇଯାଏସି ଛୁଆମାନଙ୍କୁ କହେସନ୍। ତ ସେତେବେଲେ କିନି, ବର୍ଷେ 1.5 ବରସ୍ ଆମର୍ ନିନିକେ ଯେତେବେଲେ ହେଲା କିନି, ତାପରେ ମୁଇଁ ବିରିର ଜିନିଷ୍ ଖାଏବାର୍ଟା ଆରମ୍ଭ କରିଛେଁ। ଆଉ ଯେତେବେଲେ ଆମର୍ ନିନିକେ ଛୋଟ୍ ଥିଲା ପୁରା, ବେଲେ ସେତେବେଲେ କିନି ଉଷୁନା ଚଉଲ୍କେ ଖାଲି ଧୁଇକରି, ମୁଗ୍ ସେଥି ଦୁଇଟା ଦେଇନିଆ, ମା ଖାଲିଟାକେ ନା କରବ ଗୋ, ମୁଗ୍ ଦୁଇଟା ଦେଇନେବ ବଲନ୍ ଯେ, ଆଉ ଦେଇକରି ହେନ୍ତାଟାକେ ମୁଟା ମୁଟା କରି, ବନେଇ ବୁନା କରି ପିଠା ଖେଇ ପକାଏଁ, ଏନ୍ତା ଚକେଲ୍ ନା ହୁଏ ସେଟା। ତ ଇଟା ଦେଖୁନ୍, ଗୁଟେ ଚକେଲ୍ ବନାଲି ପହେଲା ଯେ କିନି, ଯେନ୍ତା ଚକେଲ୍ ବନାସନ୍ ତ ହେନ୍ତା ବନାଲି, ବାକି ଉତ୍କିଲା ବେଲକେ ପୁରା କୁରକୁଟି ହେଇଗଲା। ତାପରେ ଇଟା ଆଉ ଗୁଟେ ବନେଇ ଦେଖ୍ସି ବଏଲି, ଆଉ କିନି ଆଉ ଗୁଟେ ବି କିନି ଇଟା ହେନ୍ତା ଉତ୍କାଲା ବେଲକେ ଆର ସାଇଡ୍କେ ଭଲ୍ କରି ଯେନ୍ତା ସେନ୍ତା କରି ଉତ୍କି ଗଲା, ବାକି କିନି ଫେର୍ ଯେତେବେଲେ ଆଉ ପାତିଆଥି ଉଲ୍ଟାମି ବଏଲି, ହେଟା ବି କୁରକୁଟି ହେଇଗଲା। ତ ଦୁଇଟା ଚକେଲି କିନି ମୋର୍ ପୁରା କୁରକୁଟି ହେଇଗଲା। ତ ଯେତେ ଜାଣା କହେଲେ ବି କିନି ବାଟ୍ଲା ପିଠଉକେ ନା ପାରେ, ଯେତେ ଜାଣା ହେଲେ ବି। ତ ମୁଇଁ ଦେଖୁନ୍ ଇଟା କିନି ବିରି ବନେ ଟିକେ ସର୍ ସର୍ ଦେଇକରି ଭଲ୍ସେ ହେବା ଗା ଚକେଲ୍ ବୋଲି ମୋର୍ ମନେ ଭାବୁଥିଲି, ବାକି ଦେଖଲା ବେଲକେ କେହିର୍ ଯେନ୍ତାଟା ସେନ୍ତା ଏନ। ତ ଯେନ୍ତା ହେଲେ ବି ପରିଶ୍ରମର ଜିନିଷ୍ ଗୁଟେ ଅଲଗା ଏ। ଆଉ ଇଟା ତ ମେସିନ୍ ଥି ଗୁଣ୍ଡ ହେଇକରି ଆସୁଛେ, ଆଉ ଇଟା ହେଲେ ହେତ୍କି ବଢ଼ିଆ କରି ଚକେଲ୍ ବନବା କେଁ, ନାହେଲେ ଏନ୍ତା ବିରି ଆଉ ଚଉଲ୍ ଯଦି ବାଟି କରି କିନି ଚକେଲ୍ ବନାଲେ ପୁରା କେତେ ସୁନ୍ଦର ପୁରା ଚଟୁରେ ଉତ୍କି ଯାଏସି। ତ ଯେନ୍ତା ହେଲେ ବି କିନି ପରିଶ୍ରମଟା ପରିଶ୍ରମ ଏକା ଏନ। ତ ହେନ୍ତା କରି ଇଟା ଦୁଇଟା ମୋର୍ ଚକେଲ୍ କିନି ଇଟା ଦେଖୁନ୍, ଇଟା ବି ହେନ୍ତା କୁରକୁଟି ହେଇଗଲା। ତାପରେ କିନି ଇଟାକେ ତ ଦୁଇଟା କୁରକୁଟି ହେଲା, ଆଉ ଯେନ୍ଟା ଯେନ୍ତା ହେଲା ତ ଆପଣମାନଙ୍କର୍ ସାଙ୍ଗେ ଦେଖାମି। ଯଦି କୁରକୁଟି ହେଲା ବେଲେ ବି ଦେଖାମି, ଯଦି ଗୋଲ୍ ହେଇକରି ବନଲା ବେଲେ ବି ଦେଖାମି ଆପଣମାନଙ୍କୁ। ଇଟା ଆଜିର୍କା କିନି ପହେଲା ଏକା ମୁଇଁ କରି ଦେଖିଛେଁ କେନ୍ତା ବନବା ବୋଲିକରି। ମୁଇଁ ଯେ ମୋର୍ ମନେ ବଡ଼ା ଉସତ୍ ହଉଥିଲି କେତେ ବଢ଼ିଆ କରି ଚକେଲ୍ ମାନେ ବନବା ବୋଲିକରି। ବେଲେ ଲୁକର୍ଟା ଦେଖିଛେଁ ବି କେତେ ସୁନ୍ଦର ହେସି, ବାକି ମୋର୍ଟା ତ ନାଇଁ ହେଲା। ତାପରେ ଇଟା ଦେଖୁନ୍, ବହୁତ କଷ୍ଟ। ଇଟା ଟିକେ ମୁଟା ମୁଟା କରଲା ପରେ ଯାକର୍ ଇଟା ଭଲସେ ହେଲା। ଆଉ ଇଟା ଆମର୍ ନାସ୍ତାରେ ଦେଖୁନ୍, ଚଟନି ଆଉ ପିଠା। ଆଉ କିନି ରନ୍ଧା ବଢ଼ାର କିଛି ବି ଭିଡିଓ ନା ବନେଇନ। ଆଉ ଇଟା ସିଧା 3 ବାଜିଥିଲା, ବେଲହୁ ବେଲାର ଭିଡିଓ ଏ। ତ ଦେଖୁନ୍, ଭିଡିଓର ପହଲାରେ ତ ଆପଣମାନଙ୍କୁ କହିଥିଲି ବତାମି ବୋଲିକରି। ତ ମାଉସୀ ମଉସା କିନି ବହୁତ ସାରା ଫଲମୂଲ ନେଇକରି ଆସିଥିଲେ। ଅଙ୍ଗୁର, ସେଓ, କଦଲୀ, ସାନ୍ତରା, ଆଉ ବି କେତେ ଜିନିଷ୍ ଆନିଥିଲେ କହୁନ୍ ତ, ବାକି ମୁଇଁ ଫଲମୂଲ ଦେଖେଇ ଦଉଛେଁ। ଇଟା ଖାଏବାର୍ ଲାଗି ମୁଇଁ ଆନିଛେଁ। ତ ସାନ୍ତରା ତ ଆମେ ନା ଖାଉଁ, ତ୍ୟାଗ କରିଛୁଁ। ତ ସେଟା ତ ଅଲଗା କଥା ଏ କହୁନ୍ ତ, କେଁ ହେଲା ଯେ ତ୍ୟାଗ କରିଛୁ କାଣା, ଆଉ ଗୁଟେ କେଭେ ବତାମି ଆପଣମାନଙ୍କୁ। ତ ଆପଣମାନେ ଯଦି କିନି ସବୁଦିନେ ମୋର୍ ଭିଡିଓ ଦେଖୁଛନ୍ ବେଲେ ଆପଣମାନେ ଗେସ୍ କରି କରି ଜାନି ବି ପାରବେ। ତ କେଁ ହେଲା ଯେ ଆସିଛନ୍ ହେତ୍କି ଫଲମୂଲ ନେଇକରି ବୋଲିକରି। ତ ଆମର୍ ଘରକେ କିନି ବହୁତ ବଡ଼୍ ଖୁସଖବରି ମିଲିଛେ। ତ କେଁ ଖୁସଖବରି ଏ କାଣା ଯେ କିନି ଯଦି ଆପଣମାନେ ଜାନିପାରବେ ବେଲେ କମେଣ୍ଟ କରୁନ୍, ଆଉ ଫେର୍ ଆପଣମାନଙ୍କୁ ମୁଇଁ ବତାମି। ଆଉ ଇଟା କପଡ଼ା ଚଉତି ଚଉତି ସେ କଥାଟା ଆପଣମାନଙ୍କୁ କହିଛେଁ। ବହୁତ ବଡ଼୍ ବେଲେ ବହୁତ ବଡ଼୍ ଖୁସଖବରି ଆମର୍ ଘରର୍ ଲାଗି। ଆଉ ଇଟା ଦେଖୁନ୍, କାଲିର ଇଟା ପିଠା ବଟା ଚାଲିଛେ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ା ବି ଭାତ୍ ଆଉ ଦାଏଲ୍, ଇଟା ଦାଏଲ୍ ବି ହେଲାନ, ଭାତ୍ ବି ଇଟା ଛାନବାନ ଇହାଦେ। ଆଉ ଇଟା ଭେଣ୍ଡି ଭଜାର ଲାଗି କାଟିଛେ ଭେଣ୍ଡି। ଓ ହଏ, କିଛି ନା ହଏ। ଆଉ ଆଜିର୍ କା କିନି କଲସ୍ ଯାତ୍ରା କରିଛନ୍ ଲକ୍ଷ୍ମୀ ପୂଜାର, ତ ଫିରଲା ବେଲକେ ଯଦି ହେବା ବେଲେ ଆପଣମାନଙ୍କୁ ଦେଖାମି, ଆପଣମାନଙ୍କୁ ସାଙ୍ଗେ ସେୟାର କରମି, ଭିଡିଓ କରମି, ଆଉ ନାହେଲେ ହଁ। ଆଉ ନିନି ବି ଆମର୍ ଦେଖି ଯାଇଥିଲା, କଲସ୍ ନେଇଯାଇଛନ୍ କିନି ବନ୍ଧକେ, ତ ଯାଇଛେ। ହେଁ, ଦେଲ୍ ଡୁଆ ବଲଛୁ। ନି ଦିଶବାର୍ କ୍ଲିୟର। ଟିକେ ଉଖିଆ ନି ହେଲା ମାନେ ଦିଶତା ନି। ଆଉ ଗାଁରେ ଇଟା ଲକ୍ଷ୍ମୀ ପୂଜାର କଲସ୍ ଯାତ୍ରା। ତ ଆଜିର ଭିଡିଓକେ ଇନ ରଖୁଛେଁ। ବାଏ। ଯଉନ।